ଲାଗୁଛେ। ସପ୍ଟାର କାମ ଦେଖୁନ୍, ଡିଜାଇନର ସପ୍ଟା, ରାଉଣ୍ଡ ସପ୍ଟା, ସବୁ ପ୍ରକାର ଅଛି। ଆଁଚଲ କେ ଦେଖୁନ୍। ୱାଓ, ଆଁଚଲ। ଏଥିରେ ବ୍ଲାଉଜ ପିସ୍ ରେ ବି ୱାର୍କ ଅଛେ। ପ୍ଲସ୍ ସପ୍ଟା କାମ ଅଛି ନି କେଁ? ହଁ। ଦେଖୁନ୍ କେତେ କ୍ଲିୟର କ୍ଲିୟର ସଫା ସଫା କାମ ରେ ଆସୁଛେ। ପୁରା ପାଟ ଶାଢ଼ୀର ଆଁଚଲ ବାଗି ଲାଗୁଛେ, ମୟୂର ଆଁଚଲ। ବହୁତ ସୁନ୍ଦର ଲାଗୁଛେ। ଏଥିରେ ବ୍ଲାଉଜ ପିସ୍ ରେ ୱାର୍କ ବି ହେଇଛେ। ବ୍ଲାଉଜ ପିସ୍ ତାର ୱାର୍କ ଆସିଯିବା। ଛୋଟ ଛୋଟ ସିଙ୍ଗଲ ଲାଇନ ମାଛ ବର୍ଡର ଆସିଯିବା ଏଥିରେ ଆପଣ ମାନଙ୍କୁ। ବ୍ଲାଉଜ ପିସ୍ ରେ ୱାର୍କ ଅଛି। ତାର ବି ବ୍ଲାଉଜ ପିସ୍ ୱାର୍କ ଆସିଯିବା, ଦେଖୁନ୍ ବହୁତ ସୁନ୍ଦର ଲାଗୁଛେ। ଆଉ ଏଇଟା ଆସିଯିବା ତାର ଫୁଲ ବଡି, ଡବଲ। ସମସ୍ତଙ୍କୁ ମୋର ଜୁହାର, ଜୟ ମା ସମଲେଇ। ତ ମୁଇଁ ଆଜି ଫିର ଥରେ ଆସିକରି ପହଞ୍ଚିଛେ ସାଇରାମ ହ୍ୟାଣ୍ଡଲୁମ୍, ଯେନ୍ଟା କି ଅଛି ଆମର ସମ୍ବଲପୁର ବଡ ବଜାର କୁଷ୍ଠାପଡାରେ ଅମୃତା ନାନୀଙ୍କର ଘରେ। ଆଉ ଆଜି ଆପଣ ମାନଙ୍କୁ ଦେଖାଇବା ବହୁତ ସୁନ୍ଦର ସୁନ୍ଦର ସମ୍ବଲପୁରୀ କଟନ ଶାଢ଼ୀର କଲେକ୍ସନ ମାନେ, ଯେନ୍ଟା କି ଇ ହପ୍ତାରେ ଖାସ୍ ତାଙ୍କର ପାଖେ କଲେକ୍ସନ ଆସିଛେ, ସେ ସବୁ ଦେଖାମା। ଆଗକେ ଆମର ନୂଆଖାଇ ଆସୁଛେ, ରାଖୀ ପୁନି ଆସୁଛେ, ଦଶହରା ମାସ ବି, ତ ସେଥିଲାଗି ଆପଣ ମାନେ ଏବେରୁ ଘିନି ପକଉନ୍, ବହୁତ ସୁନ୍ଦର ଲାଭେ ଲାଭେ ପାଇବେ। ତ ଚାଲୁନ୍, ଭିଡିଓ କେ ଆଜିର ଷ୍ଟାର୍ଟ କରିଦେମା। ତ ଆଜି ଆମର ସାଙ୍ଗେ ଅଛନ୍ ଅମୃତା ନାନୀ। ଜୁହାର। ତ ଆଜି କେତେନୁ ଆମେ ଷ୍ଟାର୍ଟ କରମା ନାନୀ? ଆମେ ସେଦିନ 500 ନୁ ଦେଖିଥିଲା। ଆଜି ଆମେ 2400 ନୁ ଦେଖମା। 2400 ନୁ ଷ୍ଟାର୍ଟ କରମା ନି କେଁ? ହଁ। ରୁଦ୍ରାକ୍ଷ ଧଡ଼ିରଟା ଯେନ୍ଟା ଆଏସି 2400 ନୁ ଷ୍ଟାର୍ଟ ହେସି, ସେ ଟାଇପ ରଟା ଆଜି ଷ୍ଟାର୍ଟ କରମା। ଦେଖୁନ୍, କେତେ ବଢିଆ ଲାଗବା। ପହଲା କଲେକ୍ସନ। ଖୁଲି ଖୁଲି ଦେଖାଲେ ଭିଡିଓ ଲମ୍ବା ହେଇଯିବା। ଟିକ୍ ମାରିକି ଦେବେ, ତାର ଫୁଲ ଫଟୋ ଦେଇଦେମା। ଦେଇଦେମା। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଏଇଟା। ଲାଇଟ କଲର ସାଙ୍ଗେ କଫି କମ୍ବିନେସନ। ହେଥି ପ୍ରାଇସ୍ 2400। ନେକ୍ସଟ ଏଇଟା ଗୋଟେ ଦେଖମା, ଦେଖୁନ୍। 2500। ଏଇଟା ମାତ୍ର 2500 ରେ ଆସବା। ଯାହାକେ ବି ଯେନ୍ଟା ଭଲ ଲାଗବା, ଆପଣ ମାନେ ସ୍କ୍ରିନଶଟ ମାରିଦେବେ, ହ୍ୱାଟ୍ସଆପ ନମ୍ବର ଶୋ ହଉଛେ, ସେଥିରେ ସେଣ୍ଡ କରିଦେଲେ ତାର ଫୁଲ ଫଟୋ ଆପଣ ମାନଙ୍କୁ ମିଲିଯିବା। ପ୍ରାଇସ୍ ମାନଙ୍କୁ ଟିକେ ଶୁଣୁଥିବେ, ଦେଖୁନ୍। 2500। ଏଇଟା ମାତ୍ର 2500 ପଡବା। ଏଇଟା ଗୋଟେ ଦେଖୁନ୍। ବହୁତ ସୁନ୍ଦର ଲାଗୁଛେ, ମାତ୍ର 2500 ରେ ରେଡ ସାଙ୍ଗେ ଗ୍ରୀନ କମ୍ବିନେସନ ରେ ମିଲିଯିବା। ଏଇଟା ଗୋଟେ ଦେଖୁନ୍, ମଲ୍ଟି କଲର ଆସିଗଲା, ମଲ୍ଟି କଲର ରେ ରେଡ ବର୍ଡର ଆସବା। 2500। ମାତ୍ର 2500 ରେ ଏଇଟା ବି ମିଲିଯିବା। ଏଇଟା ଦେଖୁନ୍, ହାଫ ହାଫ ଡିଜାଇନ ସାଙ୍ଗେ କେତେ ବଢିଆ ଲାଗୁଛେ। 2600। ମାତ୍ର 2600 ରେ ହାଫ ହାଫ ଡିଜାଇନ ସାଙ୍ଗେ ଦେଖୁନ୍, half half colour, half half design ରେ ବହୁତ ବଢିଆ ଲାଗୁଛେ। ୱାଓ, ରେଡ ସାଙ୍ଗେ ମେହେନ୍ଦି କଲର ର କମ୍ବିନେସନ ଦେଖୁନ୍, କେତେ ବଢିଆ ଲାଗୁଛେ ଏଇଟା ବି। 2600। ମାତ୍ର 2600 ରେ ଏଇଟା ବି ମିଲିଯିବା। ଇ ଡିଜାଇନ ଦେଖୁନ୍, ପର୍ପଲ ସାଙ୍ଗେ ହ୍ୱାଇଟ କମ୍ବିନେସନ, ପୁରା ଅଫିସିଆଲ କଲର ହେଲା ବାଗିର ହେଇଛେ, ବହୁତ ସୁନ୍ଦର ଲାଗବା। ମାତ୍ର 2600 ରେ ଏଇଟା ବି ମିଲିଯିବା। ନେକ୍ସଟ ଏଇଟା ଗୋଟେ ଦେଖମା, ପିଙ୍କ ସାଙ୍ଗେ ବ୍ଲୁ କମ୍ବିନେସନ ଦେଖୁନ୍, କେତେ ସୁନ୍ଦର ଲାଗୁଛେ। 3100। 3100 ଟଙ୍କାରେ ମିଲିଯିବା ଏଇଟା। ଇ ଶାଢ଼ୀ ମାନେ କେନ୍ସିଥିରେ ବ୍ଲାଉଜ ପିସ୍ ନାଇଁ ଆସେ? ନାଇଁ ଆସେ, ହଁ। ଦେଖୁନ୍, ଏଇଟା ଗୋଟେ ମେହେନ୍ଦି କଲର ସାଙ୍ଗେ ଲାଇଟ କମ୍ବିନେସନ, ମାତ୍ର 3100 ଟଙ୍କା ପଡବା। ଏଇଟା ଗୋଟେ ଦେଖୁନ୍, ପିଙ୍କ ରେ ବ୍ଲୁ। ଆମେ କେତେଟା କମ୍ବିନେସନ, ମାନେ କେତେଟା ଡିଜାଇନ ଦେଖାଲୁ ନା ଦେଖୁନ୍, ବହୁତ ସୁନ୍ଦର ଲାଗବା, ସବୁ ଡିଜାଇନ ମାନେ ବହୁତ ବଢିଆ ଅଛି। 3100। ଏଇଟା ବି 3100 ରେ ମିଲିଯିବା। ଦେଖୁନ୍, ଏଇଟା ଗୋଟେ ନବକୋଠିର ଆସିଛେ। ହଁ, ଦେଖୁନ୍, ନବକୋଠି ଶାଢ଼ୀ ଏଇଟା। କମ ରେଞ୍ଜ ରେ ଆପଣ ମାନଙ୍କୁ ନବକୋଠି ଶାଢ଼ୀ ଇନୁ ମିଲି ପାରବା। 3200। ମାତ୍ର 3200 ରେ କେତେ ସୁନ୍ଦର ମେହେନ୍ଦି କଲର ରେ ହେଇଛେ। ୱାଓ, ଇ କଲରଟା ଦେଖୁନ୍, ଇ କଲର ବହୁତ ବଢିଆ ଲାଗୁଛେ। ହାଫ ହାଫ କଲର ରେ ଏଇଟା ହେଇଛେ ନି କେଁ? ହଁ। ଦେଖୁନ୍, ବ୍ଲୁ ସାଙ୍ଗେ ଲାଇଟ କମ୍ବିନେସନ ରେ ହେଇଛେ। 3200। ଏଇଟା ବି ମାତ୍ର 3200 ରେ ମିଲିଯିବା। ନେକ୍ସଟ ଏଇଟା ଗୋଟେ ଦେଖମା, ସୁମତି କଲର ରେ ଦେଖୁନ୍, ପୁରା ଡୁଏଲ ସାଇନିଂ ରେ ଅଛି ଇ କଲରଟା ନି କେଁ? ଦେଖୁନ୍, ପୁରା ଡୁଏଲ ସାଇନିଂ ରେ ଅଛି, ମାତ୍ର 3200 ଟଙ୍କା ପଡବା ଏଇଟା ବି। 2800। ମାତ୍ର 2800। ଦେଖୁନ୍, ଏଇଟା ଗୋଟେ ରେଗୁଲାର ଡିଜାଇନ ଟେ, ବହୁତ ଏଇଟା ଦେଖୁନ୍, ଏଇଟା ଉତ୍କଳ ଲକ୍ଷ୍ମୀର। ହଁ। ଏଇଟା ନବକୋଠିର ଦେଖଲେ, ଏଇଟା ଉତ୍କଳ ଲକ୍ଷ୍ମୀର। ଦେଖୁନ୍, ନୂଆ ପ୍ୟାଟର୍ନ ଟେ। 3000। ପିଙ୍କ ସାଙ୍ଗେ ପର୍ପଲ କମ୍ବିନେସନ, ମାତ୍ର 3000 ରେ ମିଲିଯିବା। ନେକ୍ସଟ ଗୋଟେ ଦେଖମା, ଏଇଟା ବି ଏଇଟା ଗୋଟେ ୟେଲୋ କଲର ରେ। ୟେଲୋ ଗ୍ରୀନ କମ୍ବିନେସନ ରେ ଆସିଯାଉଛେ। 3000। ମାତ୍ର 3000 ରେ ଏଇଟା ବି ପାଇଯିବେ। ଏବେ ଦେଖୁନ୍, ଏଇଟା କିଛିଟା ପେପର ଧଡ଼ି, ବ୍ଲାଉଜ ପିସ୍ ଅଛି ଏଇଟା। ହଁ। ଏବେ ତକ୍ ଯାହା ଦେଖିଥିଲା ସେଥିରେ ବ୍ଲାଉଜ ପିସ୍ ନି ଥାଏ ନି କେଁ? ହଁ, ଏଥିରେ ବ୍ଲାଉଜ ପିସ୍ ଆସିଯିବା ଦେଖୁନ୍। 3000। ମାତ୍ର 3000 ରେ ପେପର ବର୍ଡର ଶାଢ଼ୀ, କେତେ ବଢିଆ ଲାଗୁଛେ, ରାମା ଗ୍ରୀନ ସାଙ୍ଗେ ବ୍ଲୁ କମ୍ବିନେସନ। ନେକ୍ସଟ ଏଇଟା ଗୋଟେ ଦେଖମା, ଦେଖୁନ୍। ଏଇଟା 3300। 3300 ରେ ଏଇଟା ବି ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ତାର କଲର ଅପସନ। ହଁ, ଏଇଟା ଗୋଟେ ଗ୍ରୀନ ଥିଲା, ଡିପ୍ ଗ୍ରୀନ ରେ, ଏଇଟା ଆସିଯାଉଛେ ଡିପ୍ ମେରୁନ ସାଙ୍ଗେ, ଆଉ ଏଇଟା ଗୋଟେ ବ୍ଲାକ୍ କଲର ରେ ଆସିଯାଉଛେ। 3300। ସବୁ ଏଇଟା 3300 ପଡବା, ଗୋଟେ ଡିଜାଇନ ଅଛେ, ଅଲଗା ଅଲଗା କଲର ରେ ମିଲିଯିବା। ନେକ୍ସଟ ଆଉ ଗୋଟେ ଡିଜାଇନ ଦେଖମା, ଦେଖୁନ୍, 3D pattern ହେଲା ବାଗି ହେଇଛେ, ବହୁତ ସୁନ୍ଦର ଲାଗବା ଡିଜାଇନ ଟା। ମାତ୍ର 3500 ଟଙ୍କା ପଡବା। ତାର କଲର ଅପସନ ମାନେ ଦେଖୁନ୍ କେତେଟା ଅଛେ। ସେଟା ବ୍ଲୁ ରେ ରେଡ ଥିଲା, ଏଇଟା ପିଙ୍କ ରେ ବ୍ଲୁ ଅଛେ, ଏଇଟା ରାମା ଗ୍ରୀନ ସାଙ୍ଗେ ରେଡ। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ସବୁ ଏଇଟା 3500 ନି କେଁ? ଏଇଟା ଗୋଟେ ଷ୍ଟାର ସପ୍ଟା ଅଛି, ଦେଖୁନ୍। ଏଥିରେ ଆପଣ ମାନଙ୍କୁ, ଇ ସବୁଥିରେ ଚକ ଚକ ଫୁଲ ଥିଲା, ଏଥିରେ ଷ୍ଟାର ସପ୍ଟା ଅଛି। ସବୁ 3500 ଏଇଟା ନି କେଁ? ହଁ। ଏଇଟା ଗୋଟେ ଦେଖମା, 3700, ପ୍ଲେନ ଧଡ଼ିରେ। 3700 ରେ ଦେଖୁନ୍। ପ୍ଲେନ ବର୍ଡର, କଲର ସାଥୀ ଡିଜାଇନ ରେ 3700। ତାର କଲର ଅପସନ ଦେଖୁନ୍। ଗୁଟେ ପିଙ୍କ ବ୍ଲୁ ମିଲବା, ଗୁଟେ ସୁମତି ସାଙ୍ଗେ ରେଡ୍ କମ୍ବିନେସନ। ମିଲିଯିବା। ଏଇଟା ଗୁଟେ ଦେଖମା, 3800। 3800, ଏଇଟା ସିଲ୍କ ବର୍ଡର ରେ ଅଛି ନା? ପାଟ ବର୍ଡର? ପାଟ ବର୍ଡର। ଦେଖୁନ୍, ମାତ୍ର 3800 ରେ ଏଇଟା ମିଲବା। ତାର କଲର ଅପସନ ଦେଖୁନ୍, ଟି ବ୍ଲୁ କଲର ରେ ବି ମିଲି ଯାଉଛି। ଏଥିରେ ବ୍ଲାଉଜ ପିସ୍ ରହୁଛି ନା? ହଁ, ବ୍ଲାଉଜ ପିସ୍ ଆସିଯିବା। ଏଇଟା ଗୁଟେ ଦେଖୁନ୍, ଧଡ଼ି ସପ୍ତାରେ ପାଟ ବର୍ଡର ରେ ଅଛି। ହଁ, ଧଡ଼ି ସପ୍ତାରେ ପାଟ। ଏଇଟା 4000। ମାତ୍ର 4000 ରେ କେତେ ବଢିଆ ଲାଗୁଛେ। ବର୍ଡର ରେ ବି ସପ୍ତା କାମ, ପୁରା ବଡି ରେ ବି ସପ୍ତା କାମ ଆସି ଯାଉଛି। Colour option. Colour option ଦୁଇଟା ମିଲିଯିବା। ବହୁତ ସୁନ୍ଦର ଲାଗୁଛେ। 3800 ଦୁଇଟା ନି କେଁ? ହଁ। ଏଇଟା ଗୁଟେ ଦେଖମା, 4200, ହେଇ ପାଟ ବର୍ଡର ରେ। ଏଥିରେ ବଡ ବଡ ସପ୍ତାର କାମ ହେଇଛେ। ବଡ ବଡ ସପ୍ତା। ହଁ, 4200 ଏଇଟା। ହଁ, ଏଇଟା ତାର କଲର ଅପସନ ଦେଖୁନ୍ କେତେଟି ମିଲବା ଯେ। ଗୁଟେ ବ୍ଲୁ ଥିଲା, ଗୁଟେ ଟି ବ୍ଲୁ ଅଛେ, ଆଉ ଗୁଟେ କଫି କଲର ଅଛେ। ତିନିଟା କଲର ଏଥିରେ ବି ଆପଣ ମାନଙ୍କୁ ମିଲିଯିବା। ସବୁ 4200 ଟଙ୍କାରେ ପାଇଯିବେ। ଇହାଦେ ଆମେ ଉତ୍କଳ ଲକ୍ଷ୍ମୀର ଦେଖମା। ଉତ୍କଳ ଲକ୍ଷ୍ମୀ ଆମେ କମ ରେଟ ରେ ଟିକେ ଆପଣ ମାନଙ୍କୁ ଦେଖେଇଥିଲୁ, ଏଇଟା ଦେଖୁନ୍ ଟିକେ ରେଞ୍ଜ ରେ ଆସିଯାଉଛେ ବ୍ଲାଉଜ ପିସ୍ ସାଙ୍ଗେ। 5500। ମାତ୍ର 5500 ରେ ମିଲିଯିବା ଏଇଟା। ତାର ଗୁଟେ କଲର ଅପସନ ବି, ଡିଜାଇନ ବି ଟିକେ ଅଲଗା। ଟିକେ ଅଲଗା ଅଛି, ହଁ। ଏଇଟା 5500। ଦେଖୁନ୍, ଏଇଟା ଦେଖେଇଥିଲୁ ଆମେ ଫ୍ଲାୱାର ପ୍ୟାଟର୍ନ ରେ, ଏଇଟା ଗୁଟେ ଆସିଗଲା ଆନିମଲ ପ୍ୟାଟର୍ନ ରେ। ସବୁ ଏଇଟା 5500। ହଁ। ଏଇଟା ଗୁଟେ ଦେଖୁନ୍, ବକ୍ସ ପ୍ୟାଟର୍ନ ରେ ଷ୍ଟାଣ୍ଡାର୍ଡ ବର୍ଡର ରେ ଅଛି। ଅରେଞ୍ଜ ସାଙ୍ଗେ କଫି କମ୍ବିନେସନ ଦେଖୁନ୍, ବହୁତ ସୁନ୍ଦର ଲାଗୁଛି। 5200 ଆସିଯିବା ଏଇଟା। ବହୁତ ସୁନ୍ଦର ଲାଗୁଛି ବକ୍ସ ପ୍ୟାଟର୍ନ ସାଙ୍ଗେ, ଅରେଞ୍ଜ ସାଙ୍ଗେ କଫି କମ୍ବିନେସନ। ଏଇଟା ଗୁଟେ ଷ୍ଟାଣ୍ଡାର୍ଡ ଧଡ଼ିରେ ଆସବା। ଦେଖୁନ୍, ବ୍ଲୁ ସାଙ୍ଗେ ନର୍ତ୍ତକୀ ଡିଜାଇନ ରେ ବହୁତ ସୁନ୍ଦର ଲାଗୁଛି। ମାତ୍ର 6000 ରେ ଏଇଟା ବି ପାଇଯିବେ। ଦେଖୁନ୍। ଏଇଟା ଗୁଟେ ଦେଖମା, ଷ୍ଟାଣ୍ଡାର୍ଡ ଧଡ଼ି ବାକି ଅଛି। ଏଥିରେ ବ୍ଲାଉଜ ରେ ୱାର୍କ ଅଛି। ମେହେନ୍ଦି କମ୍ବିନେସନ, ବ୍ଲାଉଜ ପିସ୍ ଟା ଦେଖେଇଦେମା। ଦେଖୁନ୍, ୱାର୍କ ଅଛି। ଏଇଟା ତାର ବ୍ଲାଉଜ ପିସ୍ ଅଛି, ବ୍ଲାଉଜ ପିସ୍ ଆପଣ ମାନଙ୍କୁ ୱାର୍କ ମିଳିବା। ଆମେ ଆଞ୍ଚଲ ସବୁଥିରେ ନାଇଁ ଦେଖାବାର ଖୁଲି କରି, ବେଲେ ଯେନ୍ଥିରେ ବ୍ଲାଉଜ ପିସ୍ ୱାର୍କ ଥିବା ସେଟାକେ ଦେଖେଇଦେମା ନି କେଁ? ହଁ। ଏଇଟା ଗୁଟେ ଦେଖୁନ୍, ଚଉଡ଼ା ବର୍ଡର ରେ ଆସଲା, ପୁରା ଡୁଏଲ ସାଇନିଂ ରେ ମାତ୍ର 6000 ରେ ଏଇଟା ଆପଣ ମାନଙ୍କୁ ମିଲିଯିବା। ଏଇଟା ଗୁଟେ ଦେଖୁନ୍। ବକ୍ସ ପ୍ୟାଟର୍ନ ରେ ଗୁଲାପ ଫୁଲ ଡିଜାଇନ ହେଇଛେ। ମିଲନ ଶାଢୀ। ମିଲନ। କେତେ ବଢିଆ ଲାଗବା। 6500। ବ୍ଲୁ ସାଙ୍ଗେ ମଠା କମ୍ବିନେସନ, 6500 ରେ ଏଇଟା ମିଲିଯିବା। ଏଇଟା ଗୁଟେ ଦେଖମା, ଦେଖୁନ୍, ଏଇଟା ବି ବହୁତ ସୁନ୍ଦର ଲାଗୁଛି, ମିଲନ ଶାଢୀ। ଏଇଟା ଗୁଟେ 7000। 7000 ରେ ଇନ ଦେଖୁନ୍, ଧଡ଼ି କାମ କାମ ହେଇଛି, କେତେ ବଢିଆ ସେ ପୁରା। ଆଉ ଡିପ୍ କଫି ସାଙ୍ଗେ ରେଡ୍ କମ୍ବିନେସନ। ଏଇଟା ଷ୍ଟ୍ରବେରୀ ଶାଢୀ। ରାମା ଗ୍ରୀନ ସାଙ୍ଗେ ଏଇଟା ବ୍ଲୁ କମ୍ବିନେସନ ଷ୍ଟ୍ରବେରୀ ଶାଢୀ। ଦେଖୁନ୍, ଏଥିରେ ବି ବ୍ଲାଉଜ ପିସ୍ ୱାର୍କ ଅଛି। ୱାଓ, ବ୍ଲାଉଜ ପିସ୍ ରେ ବି ଷ୍ଟ୍ରବେରୀ ଡିଜାଇନ ନି କେଁ? 6800। ମାତ୍ର 6800 ରେ ଏଇଟା ବି ପାଇଯିବେ। ଏଇଟା ଗୁଟେ ଦେଖୁନ୍, 45 କୁଠି ଶାଢୀ ଆସିଗଲା କଟନ ରେ, ଆଉ ପୁରା ଚଉଡ଼ା ବର୍ଡର ସାଙ୍ଗେ ମିଲବା, ବହୁତ ସୁନ୍ଦର ଲାଗୁଛେ। 7200। ଏଥିରେ ବ୍ଲାଉଜ ପିସ୍ ବି ମିଲିଯିବା। ମିଲିଯିବା ନି କେଁ? ସପ୍ତା କାମ ହେଲେ ବି ବ୍ଲାଉଜ ପିସ୍ ମିଲିଯିବା, ମାତ୍ର 7200 ରେ ପାଇଯିବେ। ଏଇଟା ଗୁଟେ ଦେଖୁନ୍, କେତେ ବଢିଆ ଲାଗୁଛେ ଏଇଟା ବି। ଏଇଟା ବି ମିଲନ ଶାଢୀ ଅଛେ, ଦେଖୁନ୍। 6500। 6500 ରେ ପାଇବେ, ବହୁତ ସୁନ୍ଦର ଲାଗୁଛେ, ବକ୍ସ ବକ୍ସ ହେଇକିନା ଅଛେ ଡିଜାଇନ ଟା ତାର। ଏଇଟା ଗୁଟେ ଦେଖମା, ପର୍ପଲ ସାଙ୍ଗେ, ମାନେ ପର୍ପଲ ରାନୀ ପିଙ୍କ ରେ ଅଛେ, ବ୍ଲୁ କମ୍ବିନେସନ ଦେଖୁନ୍। 6300। ଗମଲା ସାଙ୍ଗେ ବଟରଫ୍ଲାଏ ଡିଜାଇନ, ମାତ୍ର 6300 ରେ ପାଇଯିବେ। ଦେଖୁନ୍, ଚଉଡ଼ା ବର୍ଡର, ଆପଣ ମାନଙ୍କର ଡିମାଣ୍ଡ ଚଉଡ଼ା ବର୍ଡର ଶାଢୀ ଅଛେ, ତ ସେଇ ହିସାବେ ଆମେ ଦେଖଉଛୁଁ। ଏଇଟା 6000। ମାତ୍ର 6000 ରେ କେତେ ସୁନ୍ଦର କୋଣାର୍କ ମନ୍ଦିର ଚକ୍ର ଡିଜାଇନ ରେ ଅଛେ ଦେଖୁନ୍। ଏଇଟା ଷ୍ଟାର ସପ୍ତାରେ। ଆଗର ଭିଡିଓ ଦେଖିଲେ ରେଟ କେ ଜାନି ପାରବେ। ହଁ। ଏଇଟା 7500। 7500 ରେ ଦେଖୁନ୍, ଛଅ ବର୍ଡର ସାଙ୍ଗେ ସିଙ୍ଗଲ ଷ୍ଟାର ସପ୍ତାର କାମ ହେଇଛେ। ଏଇଟା ଦେଖୁନ୍, ତୁଳସୀ ଗଛେ ପୂଜା କରୁଛେ ଷ୍ଟାର ସପ୍ତାରେ। କଫି ସାଙ୍ଗେ ରେଡ୍ କମ୍ବିନେସନ। 7500। ମାତ୍ର 7500 ରେ ଡବଲ ବର୍ଡର ରେ ଷ୍ଟାର ସପ୍ତାର କାମ ମିଲିଯିବା। ଏଇଟା ଦେଖୁନ୍, ନର୍ତକୀରେ ସିଙ୍ଗଲ ବର୍ଡର ରେ ଅଛେ। ଅରେଞ୍ଜ ସାଙ୍ଗେ ବ୍ଲୁ କମ୍ବିନେସନ। 6500। 6500 ରେ ଡବଲ ସପ୍ତାର କାମ ଆସିଯିବା ସିଙ୍ଗଲ ବର୍ଡର ରେ, ବହୁତ ସୁନ୍ଦର ଲାଗୁଛେ। ଏଇଟା ଗୋଟେ ଦେଖୁନ୍, ଫ୍ୟାନ୍ସି ଧଡ଼ି ଏଥି ଆସିଛେ। ଫ୍ୟାନ୍ସି ବର୍ଡର ରେ ଏଇଟା ସିଲ୍କ ବର୍ଡର ଆସିଯାଉଛି ନି କେଁ? ହଁ, 6500। ମାତ୍ର 6500 ରେ ଏଇଟା ବି ପାଇଯିବେ। ଦେଖୁନ୍, ଏଇଟା ଗୋଟେ ଦେଖମା, ଷ୍ଟାର ସପ୍ତା ଦେଖୁନ୍, ବଡି ରେ କେନ୍ତା ମିଲନ କାମ ହେଇଛି ଷ୍ଟାର ସପ୍ତା ସାଙ୍ଗେ, ବହୁତ ସୁନ୍ଦର ଲାଗବା, ଚଉଡ଼ା ବର୍ଡର ରେ ଆସିଯାଉଛେ। 7500। ମାତ୍ର 7500 ରେ ପାଇଯିବେ। ଏଇଟା ବି ଷ୍ଟାର ସପ୍ତା ଆସିଗଲା ଦେଖୁନ୍, ରାନୀ ପିଙ୍କ ସାଙ୍ଗେ ଗ୍ରୀନ କମ୍ବିନେସନ, ମାତ୍ର 7500 ରେ ପାଇଯିବେ। ଆଜି ଆପଣ ମାନଙ୍କୁ ବହୁତ ବଢିଆ ବଢିଆ କଲେକ୍ସନ ମାନେ ଦେଖା ହେବା, ଭିଡିଓର ଲାଷ୍ଟ ତକ୍ ଯୋଡ଼ି କରି ରହିବେ। ଦେଖୁନ୍। 7800। 7800 ରେ କେତେ ବଢିଆ ଲାଗୁଛେ ରାମା ଗ୍ରୀନ ସାଙ୍ଗେ ସପ୍ତାର କାମ କେତେ ସଫା ସଫା ହେଇଛେ ଦେଖୁନ୍, ବହୁତ ବଢିଆ ଲାଗବା। 7500। 7500 ର ପୁରା ସେଲ୍ ଲାଗି ଯାଇଛେ ନି କେଁ? 7500 ର ପୁରା ସେଲ୍ ଲାଗି ଯାଇଛେ ଦେଖୁନ୍, ବଢିଆ ବଢିଆ ଶାଢୀ ମାନେ। 7500। ଇଥିର୍ ଦୁହିଥିର୍ ବଡି ଡିଜାଇନ ସେମ୍ ଅଛେ, ବାକି ତାର ସପ୍ତାର କାମ ଅଲଗା ଅଛେ। ଅଲଗା ଅଛେ। ପ୍ରାଇସ୍ ବି ସେମ୍ ଅଛେ, 7500। ଏଇଟା ଗୋଟେ ଦେଖୁନ୍, ହାର୍ଟ ସପ୍ତାରେ ଆସିଗଲା। ରାମା ଗ୍ରୀନ ସାଙ୍ଗେ ବ୍ଲୁ କମ୍ବିନେସନ। ଏଟା ବି 7500। 7500। ଏଥିରେ ସବୁ ଦେଖୁନ୍, ଡବଲ ସପ୍ତା ରଖା ହେଇଛେ, ଫିର ବି 7500 ଆପଣ ମାନଙ୍କୁ ମିଲି ଯାଉଛେ। ଏଟା ଗୁଟେ ଦେଖୁନ୍, ପିଙ୍କ ସାଙ୍ଗେ ବ୍ଲୁ କମ୍ବିନେସନ, ବହୁତ ସୁନ୍ଦର ଲାଗବା। ସବୁଥିରେ ସପ୍ତା ଡିଜାଇନ ମାନେ ବଡି ଡିଜାଇନ ଅଲଗା। ଅଲଗା ଅଲଗା ଅଛି। 7500। ଏଟା ଗୁଟେ ଦେଖୁନ୍, ମଷ୍ଟାର୍ଡ ୟେଲୋ ରେ ବ୍ଲୁ କମ୍ବିନେସନ, ବହୁତ ସୁନ୍ଦର ଲାଗବା ଡିଜାଇନ ଟା, ତାର ବଡିର ବହୁତ ବଢିଆ ଲାଗୁଛେ ଦେଖୁନ୍। 8000। ମାତ୍ର 8000 ରେ ପାଇବେ। ଆଉ ତାର ସପ୍ତା ଦେଖୁନ୍, ଷ୍ଟାର ସପ୍ତା ସାଙ୍ଗେ ସ୍କୋୟାର ସପ୍ତା ବି ଆସି ଯାଉଛେ। ଏଟା ବି ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଦେଖୁନ୍। 7500। 7500 ରେ ଏଇଟା ବି ଆପଣ ମାନଙ୍କୁ ମିଲିଯିବା। ଏଟା ଗୁଟେ ପିଙ୍କ ସାଙ୍ଗେ ବ୍ଲୁ କମ୍ବିନେସନ। 7500। ମାତ୍ର 7500 ଏଇଟା ବି ମିଲି ଯାଉଛେ ଦେଖୁନ୍। ୱାଓ, ପର୍ପଲ ସାଙ୍ଗେ କଫି କମ୍ବିନେସନ ଦେଖୁନ୍, ଷ୍ଟାର ସପ୍ତାର କାମ ଆସବା, ଡବଲ ଷ୍ଟାର ସପ୍ତାରେ। 7800। ମାତ୍ର 7800 ରେ ପାଇଯିବେ ଏଇଟା। ଏଟା 3D pattern ରେ ଦେଖୁନ୍, ରାମା ଗ୍ରୀନ ସାଙ୍ଗେ ସିଙ୍ଗଲ ବର୍ଡର ରେ କେତେ ବଢିଆ ସପ୍ତାର କାମ ହେଇଛେ ଯେ। 7200। ବଢିଆ ଲାଗବା, ମାତ୍ର 7200। ଆଉ ଇତାର ଧଡ଼ିରେ ଦେଖୁନ୍, ଧଡ଼ି କାମ ବି ବହୁତ ବଢିଆ ସେ ହେଇଛେ। ଏଇଟା ଗୁଟେ ଦେଖମା ଦେଖୁନ୍, ବ୍ଲୁ ଆଉ ପର୍ପଲ କମ୍ବିନେସନ ରେ ବହୁତ ସୁନ୍ଦର କଲର ଟେ, ମାତ୍ର 6800। ହଁ। ଡବଲ ସପ୍ତାର କାମ କିନ୍ତୁ ଦେଖୁନ୍, 6800 ରେ ପାଇଯିବେ। ଏଇଟା ଗୁଟେ ଦେଖମା, ଅରେଞ୍ଜ ସାଙ୍ଗେ ଦେଖୁନ୍। 7800। 7800 ରେ ପାଇଯିବେ। ଆମେ ଶାଢ଼ୀ ମାନ ଖୁଲି ଖୁଲି ନାଇଁ ଦେଖାବାର, କାଏଁଯେ କି ବେଲେ ଖୁଲି କରି ଦେଖାଲେ ବି ଆପଣ ମାନେ ଫଟୋ ମାଗୁଛନ୍, ନାଇଁ ଦେଖାଲେ ବି ଫଟୋ ମାଗୁଛନ୍, ହେଥିର୍ ଲାଗି ଦେଖୁନ୍। 7800। 7800 ପଡବା ଏଇଟା ବି। ଯାକେ ଯେନ୍ଟା ଭଲ ଲାଗବା ଆପଣ ମାନେ ସ୍କ୍ରିନଶଟ ମାରି କରି ପଠାଲେ ଫୁଲ ଫଟୋ ତାର ଦେଇଦେବେ। ପ୍ରାଇସ୍ ମାନକୁ ଟିକେ ଶୁଣୁଥିବେ। 7500। ଡବଲ ଲହରୀ ସପ୍ତା ମାତ୍ର 7500 ରେ ପାଇଯିବେ ଏଇଟା ବି। ଏଇଟା ଗୋଟେ ଦେଖମା ଦେଖୁନ୍, ଇ ଟାଇପ ର ଗୋଟେ ଡିଜାଇନ ଆମେ ଆଗରୁ ଦେଖେଇଥିଲା। ସପ୍ତା ଅଲଗା ଥିଲା। ହଁ, ସପ୍ତା ଅଲଗା ଅଲଗା ଥିଲା ସବୁଥିରେ। 7500। ମାତ୍ର 7500 ରେ ଏଇଟା ବି ପାଇଯିବେ। ଏଇଟା ଗୋଟେ ଦେଖୁନ୍, ରାମା ଗ୍ରୀନ ସାଙ୍ଗେ ବ୍ଲୁ କମ୍ବିନେସନ, ବହୁତ ସୁନ୍ଦର ଲାଗୁଛେ ଏଇଟା ବି। 7500। 7500 ରେ ଏଇଟା ବି ପାଇଯିବେ। ସବୁ ଦେଖୁନ୍, ଛଅ ବର୍ଡର ରେ ଡବଲ ସପ୍ତାର କାମ ହେଇଛେ, କିନ୍ତୁ ପ୍ରାଇସ୍ କେତେ କମି ଯାଇଛେ ଯେ ଏଛେନ୍ ଘିନି ପକୁନ୍, ବହୁତ ସୁନ୍ଦର ଲାଭେ ଲାଭେ ପାଇଯିବେ। 7500। 7500 ରେ ଦେଖୁନ୍ ଶାଢ଼ୀ ମାନେ। ଆଗରୁ ରେଟ୍ କାଣା ଥିଲା, ଏବେ କାଣା ଅଛି, ଆପଣ ମାନେ ତ ଜାନି ପାରୁଥିବେ। ଦେଖୁନ୍, ଏଇଟା ବି ବହୁତ ସୁନ୍ଦର କଲର ରେ ଅଛି। 7500। 7500 ରେ ରେଡ୍ କେ ନାଇଁ ଯିବାର କି ପିଙ୍କ କେ ନାଇଁ ଯିବାର, ବହୁତ ବଢିଆ କଲର ସାଙ୍ଗେ ମିଲିଯିବା ଗୁଟେ। ଏଇଟା ଦେଖୁନ୍, ଷ୍ଟାର ସପ୍ତା ସାଙ୍ଗେ ଲହରୀ ସପ୍ତା ଆସି ଯାଉଛି ନି କେଁ? ହଁ। ଦେଖୁନ୍, କେତେ ବଢିଆ ଲାଗବା, ରାମା ଗ୍ରୀନ ସାଙ୍ଗେ ରେଡ୍ କମ୍ବିନେସନ, ମାତ୍ର 7800 ରେ ପାଇଯିବେ ଏଇଟା ବି। ଏଇଟା ଦେଖୁନ୍, ପିଙ୍କ ରେ କଫି, ବହୁତ ବଢିଆ ଲାଗୁଛି କମ୍ବିନେସନ ଟା। ଆଉ ସପ୍ତାର କାମ ଦେଖୁନ୍, ବର୍ଡର ମଝିରେ ବହୁତ ସୁନ୍ଦର ହେଇଛି, ମାତ୍ର 7800 ରେ ପାଇଯିବେ। ଦେଖୁନ୍, କେତେ ବଢିଆ ଲାଗୁଛେ, ସବୁ ପୁରା ବଢିଆ ବଢିଆ କଲେକ୍ସନ ଆଜି ଦେଖା ହଉଛି ବଡ ବଡ ଶାଢ଼ୀରେ। 7800। 7800 ରେ ଏଇଟା ବି ମିଲିଯିବା। ଜଲଦି ଜଲଦି ସ୍କ୍ରିନଶଟ ମାରି କରି ଅର୍ଡର କରୁନ୍, ଲିମିଟ ଷ୍ଟକ୍ ଅଛେ ଏଇ ସବୁ କଲେକ୍ସନ ମାନେ। ଦେଖୁନ୍। 7800। 7800, ପ୍ୟାରଟ ଗ୍ରୀନ କଲର ରେ ଅଛି, ଡୁଏଲ ସାଇନିଂ ସାଙ୍ଗେ ବହୁତ ବଢିଆ ଲାଗବା। ଏଇଟା ବି ଦେଖୁନ୍, ଡବଲ ବର୍ଡର ରେ ବଡି ରେ ସପ୍ତାର କାମ ହେଇଛି। 8200। 8200, କଫି କଲର ବର୍ଡର ଆସବା, ବହୁତ ସୁନ୍ଦର ଲାଗୁଛେ ଏଇ ଡିଜାଇନ। ଦେଖୁନ୍, ଟି ବ୍ଲୁ କଲର ରେ ତାର ଧଡ଼ି ଆସୁଛି, କେତେ ସୁନ୍ଦର ଲାଗବା। 8200। ଏଇଟା ବି 8200 ରେ ପାଇଯିବେ। ଏଇଟା ଗୋଟେ ଦେଖମା ଦେଖୁନ୍, ସିଙ୍ଗଲ ବର୍ଡର ସାଙ୍ଗେ ବର୍ଡର ଉପରେ ସପ୍ତା କାମ ଆସୁଛି, ପିଙ୍କ ରେଡ୍ କମ୍ବିନେସନ ରେ। 7800। ମାତ୍ର 7800 ରେ ଏଇଟା ବି ପାଇବେ। ଏଇଟା ଗୋଟେ ଦେଖୁନ୍, ଚଉଡ଼ା ବର୍ଡର ରେ ଆସିଗଲା ନି କେଁ? ବର୍ଡର ଉପରେ ସପ୍ତା କାମ ହେଇଛି, କେତେ ସୁନ୍ଦର ପୁରା ଲାଇନିଂ ହେଇକରି। 7800। ପିଙ୍କ ବ୍ଲୁ କମ୍ବିନେସନ ରେ ମାତ୍ର 7800 ରେ ଏଇଟା ବି ପାଇଯିବେ। ଦେଖୁନ୍, ପର୍ପଲ କଲର ସାଙ୍ଗେ ବ୍ଲୁ କମ୍ବିନେସନ, ଏଇଟା ଟ୍ରିପଲ ସପ୍ତାର କାମ ଆସିଯାଇଛି। 8200। 8200। ସପ୍ତାର କାମ ବଢିଗଲା ବେଲେ ତାର ରେଟ୍ ବି ଟିକେ ବଢିଗଲା। ଦେଖୁନ୍, ଏଇଟା ବି ରାମା ଗ୍ରୀନ ସାଙ୍ଗେ ବ୍ଲୁ କମ୍ବିନେସନ, ବହୁତ ସୁନ୍ଦର ଲାଗବା। 8200। 8200 ରେ ଏଇଟା ବି ପାଇଯିବେ। ଦେଖୁନ୍, ଏଇଟା ବି ଆସିଗଲା ଷ୍ଟାଣ୍ଡାର୍ଡ ବର୍ଡର ରେ, ଟି ବ୍ଲୁ ସାଙ୍ଗେ ବହୁତ ସୁନ୍ଦର ଲାଗୁଛେ ଦେଖୁନ୍। 8500। 8500 ରେ ରେଡ୍ କମ୍ବିନେସନ ରେ ମିଲି ଯାଉଛେ। ଷ୍ଟାର ସପ୍ତାରେ ଦେଖୁନ୍, ଡବଲ ବର୍ଡର ସାଙ୍ଗେ ବଡି ରେ ଷ୍ଟାର ସପ୍ତା ଆଉ ଟେରାକୋଟାର ଡିଜାଇନ ଆସି ଯାଉଛେ। 8500। 8500 ଏଇଟା ବି ପାଇଯିବେ। ଏଇଟା ଗୋଟେ ଦେଖୁନ୍, ଟି ବ୍ଲୁ ରେ କଫି କମ୍ବିନେସନ, ବହୁତ ସୁନ୍ଦର ଲାଗୁଛେ। ସପ୍ତାର କାମ ଦେଖୁନ୍, ଡିଜାଇନର ସପ୍ତା, ରାଉଣ୍ଡ ସପ୍ତା, ସବୁ ପ୍ରକାର ଅଛି। ଆଁଚଲ କେ ଦେଖୁନ୍। ୱାଓ, ଆଁଚଲ। ଏଥିରେ ବ୍ଲାଉଜ ପିସ୍ ରେ ବି ୱାର୍କ ଅଛେ। ପ୍ଲସ୍ ସପ୍ତା କାମ ଅଛି ନି କେଁ? ହଁ। ବହୁତ ସୁନ୍ଦର ଲାଗୁଛେ ଦେଖୁନ୍ ଶାଢ଼ୀ। ଏବେ ଆମେ କିଛିଟା ଶାଢ଼ୀ ଖୁଲି ଖୁଲି ଦେଖେଇଦେମୁ। ଦେଖୁନ୍। କେତେ ବଢିଆ ଲାଗୁଛେ ଯେ। 9800। ମାତ୍ର 9800ରେ ଏଇଟା ପାଇଯିବେ। ଏଇଟା ଗୁଟେ ଦେଖୁନ୍, କେତେ ସୁନ୍ଦର ଲାଗୁଛେ, ପିଙ୍କ ସାଙ୍ଗେ ବ୍ଲୁ କମ୍ବିନେସନ, ବହୁତ ବଢିଆ ଲାଗୁଛେ। ୱାଓ, ଆଞ୍ଚଲ ଦେଖୁନ୍, ବ୍ଲୁ କଲର ଆଞ୍ଚଲ ଆସିଯାଉଛେ। ଆଉ ବଡି ଡିଜାଇନ ତାର ଦେଖୁନ୍, କେତେ କ୍ଲିୟର କ୍ଲିୟର ସଫା ସଫା କାମରେ ଆସୁଛେ ଯେ। 9500। ମାତ୍ର 9500 ଏଇଟା ବି ମିଲିଯିବା। ଏଇଟା ଗୋଟେ ଦେଖୁନ୍, ପିଙ୍କ ରେଡ ସାଙ୍ଗେ ମେରୁନ କମ୍ବିନେସନ, ସିଙ୍ଗଲ ବର୍ଡର ଅଛେ, କିନ୍ତୁ ଡିଜାଇନ ଦେଖୁନ୍, ଆଞ୍ଚଲ ଏଇଟା ଆସିଯାଉଛେ ତାର। ଆଉ ଏଥିରେ ମିଲନ କାମ ହେଲେ ବି ବ୍ଲାଉଜ ପିସ୍ ଆସୁଛେ ନା? ହଁ, ବ୍ଲାଉଜ ପିସ୍ ଆସୁଛେ। 8800। ମାତ୍ର 8800ରେ ଏଇଟା ବି ପାଇଯିବେ। ନେକ୍ସଟ ଗୋଟେ ଦେଖୁନ୍, ଏଇଟା ଲାଇଟ କଲର, ବହୁତ ସୁନ୍ଦର ଲାଗୁଛେ, ଲାଇଟ କଲରରେ ବ୍ଲୁ କମ୍ବିନେସନ। ଆଞ୍ଚଲ ଦେଖୁନ୍, ପୁରା ପାଟ ଶାଢୀର ଆଞ୍ଚଲ ବାଗି ଲାଗୁଛେ, ମୟୂର ଆଞ୍ଚଲ, ବହୁତ ଏଥିରେ ବ୍ଲାଉଜ ପିସ୍‌ରେ ୱାର୍କ ବି ହେଇଛେ। ବ୍ଲାଉଜ ପିସ୍ ତାର ୱାର୍କ ଆସିଯିବା। ବହୁତ ସୁନ୍ଦର କଲର କମ୍ବିନେସନ ଅଛେ, ଲାଇଟ ସାଙ୍ଗେ ଡିପ୍ ବ୍ଲୁ କମ୍ବିନେସନ ଦେଖୁନ୍। ପ୍ରାଇସ୍ ଏଟାର କେତେ ଆସୁଛେ ନାନୀ? 9200। ମାତ୍ର 9200ରେ ପାଇଯିବେ। ଏଇଟା ଦେଖୁନ୍, ସପ୍ଟାର କାମ କେତେ ବଢିଆ ହେଇଛେ ଦେଖୁନ୍, ପୁରା ମାନେ ଲହରୀ ଡିଜାଇନ ସାଙ୍ଗେ। ୱାଓ, ଆଞ୍ଚଲ ଦେଖୁନ୍, ହାତୀ ଆଉ ସିଂହ ଡିଜାଇନର ଆଞ୍ଚଲ ଆସିଯାଉଛେ। ଆଉ ଛୋଟ ଛୋଟ ସିଙ୍ଗଲ ଲାଇନ ମାଛ ବର୍ଡର ଆସିଯିବା ଏଥିରେ ଆପଣମାନଙ୍କୁ। 9000। ମାତ୍ର 9000ରେ ଏଇଟା ବି ପାଇଯିବେ। ନେକ୍ସଟ ଗୋଟେ ଦେଖମା, ଦେଖୁନ୍, ଗ୍ରୀନ ସାଙ୍ଗେ ଏଇଟା ରେଡ କମ୍ବିନେସନରେ ବହୁତ ବଢିଆ ଡିଜାଇନ ଅଛେ। ଦେଖୁନ୍, ଏଇଟା ଆସିଯିବା ତାର ଆଞ୍ଚଲ, ମୟୂର ଆଞ୍ଚଲ ଆସିଯାଉଛେ। ପିସ୍‌ରେ ୱାର୍କ ଅଛି। ଏତାର ବି ବ୍ଲାଉଜ ପିସ୍ ୱାର୍କ ଆସିଯିବା। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଆଉ ଏଇଟା ଆସିଯିବା ତାର ଫୁଲ ବଡି, ଡବଲ। 9800। ମାତ୍ର 9800ରେ ଆସିଯିବା। ଏଇଟା ଆମର ଭିଡିଓର ଲାଷ୍ଟ କଲେକ୍ସନ। ଲାଷ୍ଟ କଲେକ୍ସନ ବି ଥମ୍ବନେଲରେ ଧରା ହେଇଥିଲା। ହଁ, ପିଙ୍କ ସାଙ୍ଗେ coffee combination, triple line star ସପ୍ଟାର କାମ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ମୟୂର ଆଞ୍ଚଲ ଅଛେ, ଆଉ ପୁରା ପାଟ ଶାଢୀରେ ଯେନ୍ ପ୍ରକାର ଆଞ୍ଚଲ ଦେଇଥିସି, ସେ ଟାଇପର ଦେଇଛେ। ବହୁତ ସୁନ୍ଦର ଲାଗୁଛେ। ଡିଜାଇନ ଦେଖୁନ୍, କେତେ ସୁନ୍ଦର ହେଇଛେ। ପିଙ୍କ ସାଙ୍ଗେ କଫି ଅଛେ, ଏଇଟା ଆପଣମାନେ ବ୍ଲାକ୍ ନାଇଁ ଭାବବେ। ଆଉ ଇତାର ପ୍ରାଇସ୍ କେତେ ଅଛେ ନାନୀ? 9000। ମାତ୍ର 9000 ଟଙ୍କା ପଡବା ଏଇଟା। ତ ଆଜର ଭିଡିଓର କଲେକ୍ସନ କେନ୍ତା ଲାଗଲା, ଆପଣମାନେ କମେଣ୍ଟସ୍ କରି କରି ବତାବେ। ଆଉ ଇନୁ ତ ଆହୁରି ବହୁତଟେ ଶାଢୀ ଅଛେ, ଯେନ୍ତା ମୁଇଁ ଷ୍ଟାର୍ଟିଂରୁ ଦେଖାଲି। ତ ଏନ୍ତା ଭେରାଇଟିରେ ଆପଣମାନଙ୍କୁ ଇନୁ ବହୁତ ମିଲବା। ଘରକେ ଥରେ ଭିଜିଟ କରୁନ୍ ଯେ ସବୁ କଲେକ୍ସନ ଦେଖିପାରବେ, ବହୁତଟେ ଅଛେ। ତ ଆଜର ଭିଡିଓରେ ଏତକି ଥିଲା। ଭିଡିଓ ଯଦି ଭଲ ଲାଗିଥିବା, ଗୋଟେ ଲାଇକ୍, କମେଣ୍ଟ ଆଉ ସେୟାରଟେ କରବେ। ଚ୍ୟାନେଲରେ ନୂଆ ଥିଲେ ଚ୍ୟାନେଲକେ ସବସ୍କ୍ରାଇବ କରିଦେବେ। ତ ଠିକ ଅଛେ ନାନୀ, ରହେମା। ଜୁହାର।